ଦେଖ ପୁରା ଘୋଡ଼ା କେନ୍ତା ଦିଶୁଛେ, ହେଁ। ଦେଖ ପୁରା ଘୋଡ଼ା, ଆମର୍ ଓଡ଼ିଶାରେ ତ ଘୋଡ଼ା ନାଇଁ ନ ଭାଇ, ଦେଖୁଛ କେତେ ବହୁତ ବଢ଼ିଆ ଆରାମସେ ଚରୁଛେ। ଆଉ ଇହାଦେ ଯିମା ଗୁଟେ ଆଡ଼େ, ଆମେ ଗୁଟେ ନେଚୁରାଲ୍ ପ୍ଲେସ୍ ଆଡ଼େ ଗୁଟେ ବୁଲେଇ ନେମି। ଆଉ ସାଡ଼େ ଟିକେ ଯୁଡ଼ି ହେଇଥାଉନ୍। ଆଉ ଯିମା ଗୁଟେ ନେଚୁରାଲ୍ ଗୁଟେ ବନ୍ଦ ଏନ୍ତା ଜାଗା ଗୁଟେକେ। ଆଉ ଦେଖମା, କ୍ୱାର୍ଟରରେ ରହିକରି ତ ଭଲ୍ ନାଇଁ ଲାଗଲା, ସେଥିର୍ ଲାଗି ଭାବଲି କି ବାହାର୍ ଆଡ଼େ ଗଲେ ଟିକେ ଭଲ୍ ଲାଗ୍ବା ବୋଲିକରି। ଆଉ ଇହାଦେ ଦେଖାମି ତମକୁ, ଯେନ୍ ବନ୍ଧକେ ନେମି, ସେନେ ବି ବହୁତ ବଢ଼ିଆ ଲାଗ୍ସି, ଫ୍ରି ଜାଗା। ଆଉ ଯେନ୍ ଦିନେ ମତେ ଭଲ୍ ନାଇଁ ଲାଗଲେ ଟିକେ କ୍ୱାର୍ଟରରେ ରହି ରହି କରି ସେନ୍କେ ଯାଏସି ଆର୍ ବଏସି ଆର୍ ଆଏସି, ବହୁତ ବଢ଼ିଆ ଲାଗ୍ସି। ଆଉ ଫ୍ରଣ୍ଟ ଭିଉ ଟିକେ ଦେଖ କେନ୍ତା ଦିଶୁଛେ ଫ୍ରଣ୍ଟ ଭିଉ ଇଟା। ଆଉ ଇହାଦେ ଯିମା। ଆଉ ମୁଇଁ ତ ଭାଇ, ଦେଖ ଭାଇ, ଇଟା ଗୁଟେ ନଡ଼ିଆ ବଗିଚା ଟାଇପ୍‌ର ନା, ଯେହେତୁ ଲାଗିଛେ 100ଟା ଖଣ୍ଡେ ନଡ଼ିଆ ଗଛ୍, ବାକି ନଡ଼ିଆ ତ କମ୍ କମ୍ ଫଲିଛେ, ପଇଡ଼ ହେଇଛେ। ଆର୍ ଦେଖ, ବାକି ବହୁତ ବଢ଼ିଆ। ଆମର୍ ଓଡ଼ିଶାରେ ତ ହେତେ ନଡ଼ିଆ ଗଛ୍ ନି ମିଲେ, ଲେକିନ୍ ଓଡ଼ିଶା ଛାଡ଼ିଦେଲେ ବାହାର୍ ଷ୍ଟେଟ୍‌ରେ ସବୁଆଡ଼େ ଏକା ନଡ଼ିଆ ଗଛ୍ ରହେସି। ପୂର୍ବ ଓଡ଼ିଶାରେ ଆମର୍ ଅଛେ ନଡ଼ିଆ ଗଛ୍, ହେତେ ବି ନାଇନ, ବାକି ଆମର୍ ଓଡ଼ିଶା ଛାଡ଼ିଦେଲେ ଅଦର୍ ରାଜ୍ୟରେ ନଡ଼ିଆ ଗଛ୍ ଆଭେଲେବୁଲ୍ ରହେସି। ଆଉ ଦେଖ, ଇ ପ୍ଲେସ୍‌ଟା କେନ୍ତା ଲାଗୁଛେ ଦେଖ, ଇଟା ବି ଗୁଟେ ନେଚୁରାଲ୍ ପ୍ଲେସ୍ ହେ। ଦେଖ, ସେଟା ଏକା ବନ୍ଦ ହେ, ହେଁ, ଏଇଟା ବନ୍ଦ। କେନ୍ତା ଲାଗୁଛେ ଭିଉ ଟିକେ କହେବ। ଭାବଲି ମୁଇଁ ଟିକେ ନେଚୁରାଲ୍ ମାନେ ଟିକେ ଦେଖାଲେ ଟିକେ ଭଲ୍ ଲାଗ୍ବା। ଭିଉଟା ଦେଖ କେନ୍ତା ଲାଗୁଛେ। ଆଉ ଦେଖ, ବହୁତ ବଢ଼ିଆ ଲାଗ୍ସି ଭାଇ ଏଇଟା ବନ୍ଦଟେ। ଆଉ ଦେଖ କେନ୍ତା ଲାଗୁଛେ ଭିଉ। ମତେ ତ ବହୁତ ସୁନ୍ଦର ଲାଗୁଛେ। ଇ ଜାଗାରେ ବସଲେ ବହୁତ ବଢ଼ିଆ ଲାଗ୍ସି। ହେଲା, ଆଉ ଚାଲୁନ୍ ପାଖକେ ଦେଖାମି ତମକୁ ମୁଇଁ। ଆଉ ଚାଲୁନ୍ ଦେଖମା ଇହାଦେ କେନ୍ତା ଅଛେ ଭିଉ। ଆଉ ପୁରା ପାଖକେ ଏକା ଯାଇକରି ଦେଖାମି, କେନ୍ତା ଲାଗ୍ବା ଯେ ଭିଉ କହେବ ମତେ। ଇଆଡ଼େ ତ ବହୁତ ପାଗ୍ ଟିକେ ବର୍ଷା ପାଗିଆ ବି ଟିକେ ରଖିଛେ ଟିକେ, ବେଶୀ ହେନ୍ତା ଖରା ନାଇନ, ବହୁତ ବଢ଼ିଆ ଲାଗୁଛେ। ଆଉ ଆପଣମାନେ କେନ୍ତା ଅଛନ୍ ଟିକେ କହେବେ। ଆଉ କାଣା କହେମି, ହେନ୍ତା ଭାଇ ଦୁଃଖେ ସୁଖେ ତ ସବ୍ ରହେସନ୍, ଦୁଃଖେ ସୁଖେ ଅଛୁଁ, କାଁ କର୍ମା। ଆଉ କେନ୍ତା ଲାଗୁଛେ ଟିକେ କହେବେ। ଫ୍ରଣ୍ଟ ସାମ୍ନା ଥି ଦେଖ ଭାଇ, ଗୁଟେ ତାଲ୍ ଗଛଟେ, କେନ୍ତା ପ୍ଲେସ୍ ଦେଖ, କେତେ ବହୁତ ସୁନ୍ଦର ଦିଶୁଛେ, କେତେ ସୁନ୍ଦର ଦିଶୁଛେ ଦେଖ ତାଲ୍ ଗଛଟା। ଆଉ ନେଚୁରାଲ୍ ପ୍ଲେସ୍ କେନ୍ତା ଲାଗୁଛେ କହେବ। ଏବେ ଯାଉଛେ ମୁଇଁ, ଦେଖାମି ବନ୍ଦ ପାଖକେ, ସେଇଟା ବନ୍ଦ ଆଏ। ପୁରା ବହୁତ ବହୁତ ବଢ଼ିଆ ଲାଗ୍ସି ଗାଧବାର୍ ଲାଗି ଗଲେ। ଆଉ ପୁରା ସଫା ପାଏନ୍, ପୁରା ଆରାମସେ ଗାଧବ, ଉଧଲେ ଉଧଲେ ଗାଧବ ଭାଇ। ଆଉ ଇ ତାଲ୍ ଗଛ୍ ମାନେ ସବୁ ଦେଖଲେ ତ ମତେ ସେ ରାମ ଭଗବାନକୁ ସୁର୍ ଲାଗି ଯାସି। କାଁ ହେଲା ଯେ ବଏଲେ ଯେନ୍ ବାଲି ସୁଗ୍ରୀବ ଯୁଦ୍ଧ କରବାର୍ ଲାଗି ନେ ପରୀକ୍ଷା ଏଇଟା କରୁଥିସନ୍ ଯେନ୍ ବାଲି ଯେନ୍ ପରୀକ୍ଷା ନେଇଥିସନ୍ ହନୁମାନ ମାନେ, ଯେନ୍ ସାତଟା ତାଲ୍ ଗଛ୍ କେ ଗୁଟେ ଶରରେ ଯଦି ମାରିଦେବ, ଏଇଟା ଗୁଟେ ଶରରେ ଯଦି ସାତଟା ଢୁଲେଇ ଦେବ ବଏଲେ ଯାଇକରି ଆମେ ବିଶ୍ୱାସ କର୍ମୁ ବୋଲସନ୍ କିନି। ଇଟା ସେ ତାଲ୍ ଗଛ୍ ଏକା ଭଲିଆ ଲାଗିଯାଉଛେ ମତେ। ଆଉ ଦେଖ, ଏ କେନ୍ତା ତାଲ୍ ଗଛ୍ ଅଛେ, ବହୁତ ସୁନ୍ଦର ଦିଶୁଛେ ଭାଇ, ବହୁତ ସୁନ୍ଦର ଦିଶୁଛେ ଦେଖ, ଦେଖ। ଆଉ ଟିକେ ଦୂର ଅଛେ, ଯିମା ଦେଖମା କେନ୍ତା ଅଛେ ଆମର୍ ଗୁଟେ ବନ୍ଦଟେ, ବହୁତ ବଢ଼ିଆ ଲାଗ୍ସି ଗାଧବାର୍ ଲାଗି ବି। ଆଉ ଇ ଜାଗାଟା କେନ୍ତା ଲାଗଲା ଟିକେ କହେବେ କମେଣ୍ଟରେ। ଆଉ କାଣା ମୁଇଁ କହେମି କହୁଥିଲି, ଭଗବାନ ରାମ ଅଯୋଧ୍ୟା ମନ୍ଦିର ତ ଭାରତରେ ବି ହେଇଗଲା, ଉତ୍ତରପ୍ରଦେଶରେ ଅଯୋଧ୍ୟାରେ ହେଇଯାଇଛେ। ଆଉ ରାମ ମନ୍ଦିର ଥରେ ବୁଲି ଯିବାର ଚେଷ୍ଟା ଅଛି, ବୁଲି ଯିମା ଇ ଭିତରେ। ଆଉ ଆପଣମାନେ ଗଲେ ଟିକେ ରାମ ମନ୍ଦିର ଟିକେ ବୁଲି ଆସୁନ୍, ବହୁତ ବଢ଼ିଆ ଲାଗ୍ବା। ଆକ୍ଚୁଆଲି ଟିକେ ଭକ୍ତି କରବାର୍ କଥା ମହାପୁରୁଷ ଉପରେ ବି, ସ୍ପିରିଚୁଆଲ୍ ରହେବାର୍ କଥା, ଭକ୍ତିମୟ ଆଧ୍ୟାତ୍ମିକତା ଉପରେ ବି ଟିକେ ସମୟ ଦେବାର୍ କଥା। ଯେହେତୁ ଭଗବାନ ବୋଲି କିଛି ଗୁଟେ ପୃଥିବୀରେ ମାନୁଛନ୍ ସବେ, ଅଛେ ବୋଲି ଭାବିଛନ୍, ସେଥିର୍ ଲାଗି। ଆଉ ଦେଖମା। ଦେଖ ପ୍ଲେସ୍‌ଟା କେନ୍ତା ଲାଗୁଛେ। ଆଉ ସେଇଟା ତ କାଁ ଚଢ଼େଇ ମାନେ ଏଟା ପାଣିରେ ଏଟା ହଉଛନ୍, ମୁଇଁ ତ ଜାନି ନି ପାରବାର୍। ବାକି ଯେନ୍ ମାନେ ବି ଜାନିଥିବ ଟିକେ କମେଣ୍ଟରେ କହେବ। ଆଉ କେନ୍ତା ଲାଗୁଛେ ଦେଖୁନ୍, ଭିଉଟା କେତେ ବଢ଼ିଆ ଲାଗୁଛେ। ବନ୍ଧଟା ତ ଏତେ ସୁନ୍ଦର ଭାଇ, ଆଉ ପାଣି ପୁରା ବହୁତ ସଫା। ପୁରା ଆମର୍ ଗାଁ ବନ୍ଧ ମାନକୁ ଯେନ୍ତା ରହେସି ନି ପାଣି, ପୁରା ବହୁତ ସଫା ଆଉ ପୁରା ନେଚୁରାଲ୍ ପ୍ଲେସ୍, ବହୁତ ବଢ଼ିଆ ଲାଗ୍ସି, ବହୁତ ତାମାନେ ଗାଧବାର୍ ଲାଗି ଗଲେ ବହୁତ ବଢ଼ିଆ ଲାଗ୍ସି ଇନେ। ଆଉ ମୁଇଁ ଡେଲି ଗାଧସି ଇନ। ଦେଖ, କେନ୍ତା ଲାଗୁଛେ ପ୍ଲେସ୍ ଟିକେ କହେବ। ପୁରା ନେଚୁରାଲ୍ ପ୍ଲେସ୍ ଭାଇ। ଦେଖ ଖାଲି କେନ୍ତା ପାହାଡ଼ ପର୍ବତ ବି ଅଛେ ପାଖେ, କେନ୍ତା ଲାଗ୍ବା ଦେଖ, ପୁରା ନେଚୁରାଲ୍ ପ୍ଲେସ୍। ମାଇଣ୍ଡ ଫ୍ରେଶ୍ କରବାର୍ ଲାଗି ଏକା ଭାଇ ଇଆଡ଼େ ମୁଇଁ ଆସିଛେଁ। କ୍ୱାର୍ଟରରେ ରହି ରହି ଟିକେ ବୋରିଂ ଲାଗି ଯାଏସି ତ ହେଥିର୍ ଲାଗି। ଦେଖ କେତେ ତାମାନେ ଦେଖ ନେଚୁରାଲ୍ ପ୍ଲେସ୍ ଭାଇ ଦେଖ। ସବୁ ତାଲ୍ ଗଛ୍ ମାନେ, ଭଗବାନ ଶ୍ରୀରାମଙ୍କର କଥା ଟିକେ ମନେ ପଡ଼୍ସି ତାଲ୍ ଗଛ୍ କେ ଦେଖିଲେ ସବୁବେଲେ ମତେ। ଆଉ ସବୁବେଲେ ୟାଦ୍ କରସି ଇନିକେ ଆସ୍ଲେ କି ଶ୍ରୀରାମ ଭଗବାନ କେ ତାଲ୍ ଗଛ୍ ଦେଖିଲେ ଏକା। ଦେଖ, ଦେଖ ଚଢ଼େଇ ମାନେ ଦେଖ, କାଁ କାଁ ଚଢ଼େଇ ମାନେ ଦେଖ। ସେଟା ପାଣିରେ ହେଟା ଭାଇ ଚଢ଼େଇ ମାନେ। ଆଉ ଭିଉ କେନ୍ତା ଲାଗୁଛେ ଟିକେ କହେବ। ଦେଖ। ଦେଖ ଭାଇ, ଇନେ ଗାଧ୍ସି ମୁଇଁ, ବହୁତ ବଢ଼ିଆ ଲାଗ୍ସି, ବହୁତ ଥଣ୍ଡା ପାଣି ବି, ଆରାମ ଲାଗ୍ବା ପୁରା। ଖରା ମାସେ ଗଲେ ଗାଧବ ବୋଇଲେ ବଢ଼ିଆ ଲାଗ୍ବା। ଆଉ ଖରା ମାସେ ପାନ୍ ରହୁଥିବା କି ନାଇଁ ରହୁଥିବା, ମୁଇଁ ତ କହି ନାଇଁ ପାରେ, ଲେକିନ୍ ଇହାଦେ ପୁରା ଫୁଲ୍ ପାନ୍ ଅଛେ। ଆଉ ବହୁତ ବଢ଼ିଆ ଲାଗ୍ସି ଗାଧବାର୍ ଲାଗି, ଉଧଲେ ଉଧଲେ ମୁଇଁ ଗାଧ୍ସି। ଆମର୍ ଗାଁରେ ଯେନ୍ତା ଗାଧ୍ସୁଁ ହେନ୍ତା ପୁରା ଲାଗ୍ସି, ଆଉ ବହୁତ ଫ୍ରି ଲାଗ୍ସି। ଆଉ ଇନେ ମୁଇଁ ବଏସି କିଛି ସମୟ, ଆଉ ମୁଇଁ ଯାଏସି। ଆଉ ଇ ନେଚୁରାଲ୍ ପ୍ଲେସ୍ଟା କେନ୍ତା ଲାଗ୍ଲା, ବନ୍ଧ କେନ୍ତା ଲାଗ୍ଲା, ନଡ଼ିଆ ବଗିଚା କେନ୍ତା ଲାଗ୍ଲା, ଆଉ ଇ ପ୍ଲେସ୍ଟା କେନ୍ତା ଲାଗ୍ଲା, କମେଣ୍ଟ ମାଧ୍ୟମରେ ଟିକେ ଜଣାବେ। ଏତ୍କି ମୋର୍ ରିକ୍ୱେଷ୍ଟ ଆପଣମାନଙ୍କୁ। ଆଉ କହେବେ କେନ୍ତା ଲାଗ୍ଲା ଯେ, ମତେ ତ ବହୁତ ଭଲ୍ ଲାଗ୍ସି ଇ ଜାଗା। ଆପଣମାନଙ୍କୁ କେନ୍ତା ଲାଗ୍ଲା ଇ ପ୍ଲେସ୍ଟା, କମେଣ୍ଟରେ ସିଓର ଜଣାବେ।